ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଆତ୍ମନିର୍ଭର ଭାରତ ନିର୍ମାଣ ଲାଗି ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ଦୂରଦୃଷ୍ଟି ଦେଶକେ ଲଗାତାର ପ୍ରେରଣା ଦେଇ ଆସୁଛେ, କହେଲେ ଉପରାଷ୍ଟ୍ରପତି। କଟକନ ପରାକ୍ରମ ଦିବସ ସମାରୋହଥି ହେଲେ ସାମିଲ। ଭିନ୍ ଭିନ୍ ବିଭାଗଥି ନିଯୁକ୍ତି ପାଇଥିବାର 61,000ନୁ ଏତକା ଝନକୁ ଆଏବା କାଏଲ ନିଯୁକ୍ତି ପତ୍ର ବାଣ୍ଟବେ ପ୍ରଧାନମନ୍ତ୍ରୀ। ବୀର ସୁରେନ୍ଦ୍ର ସାଏଙ୍କର ଜୟନ୍ତୀ ଅବସରେ ଖିଣ୍ଡାନ ସୁରେନ୍ଦ୍ର ସାଏ ସଂଗ୍ରହାଳୟ ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ପବିତ୍ର ଶ୍ରୀପଞ୍ଚମୀ ଅବସରେ ରଥଯାତ୍ରା ଲାଗି ପୁରୀନ ହେଲା ରଥକାଠ ଅନୁକୂଳ। ଏଥର ପୂରା ଖବର। ମଜବୁତ ଆଉ ଆତ୍ମନିର୍ଭର ଭାରତ ନିର୍ମାଣ ଲାଗି ମହାନ ସ୍ୱାଧୀନତା ସଂଗ୍ରାମୀ ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ଦୂରଦୃଷ୍ଟି ଦେଶକେ ଲଗାତାର ପ୍ରେରଣା ଦେଇ ଆସୁଛେ ବୋଲି ଉପରାଷ୍ଟ୍ରପତି ସି.ପି. ରାଧାକୃଷ୍ଣନ କହିଛନ୍। ନେତାଜୀଙ୍କର 129 ନମ୍ବର ଜୟନ୍ତୀ ଅବସରେ କଟକ ତାଙ୍କର ଜନମଠାନ ସଂଗ୍ରହାଳୟନ ହେଇଥିବାର ପରାକ୍ରମ ଦିବସ ସମାରୋହଥି ଉଦ୍ବୋଧନ ଦେଇକରି ଉପରାଷ୍ଟ୍ରପତି କହିଛନ୍, ନେତାଜୀ ସୁଭାଷ ଚନ୍ଦ୍ର ବୋଷ ଖାଲି ଦେଶର ସ୍ୱାଧୀନତା ଲାଗି ନାଇଁ ଲଢ଼ିଥାଇ, ଭାରତକେ ଗୁଟେ ମଜବୁତ, ଶକ୍ତିଶାଳୀ ଆଉ ଦରିଦ୍ରତା ମୁକ୍ତ ଦେଶ ଭାବେ ଗଠନ କରବାର୍କେ ପରିକଳ୍ପନା କରିଥିଲେ। ତାଙ୍କର ସାହସ, ଏକତା ଆଉ ମାତୃଭୂମି ଲାଗି ସବୁନୁ ବଡ଼ ସମର୍ପଣର ଆଦର୍ଶନୁ ପ୍ରେରଣା ନେଇକରି 2047 ବିକଶିତ ଭାରତ ଲକ୍ଷ୍ୟ ଦିଗ୍କେ ବଢ଼ବାର୍କେ ପ୍ରତିଜ୍ଞା ନେମା ବୋଲି ଉପରାଷ୍ଟ୍ରପତି ଦେଶବାସୀଙ୍କୁ ଆହ୍ୱାନ ଦେଇଛନ୍। ଉପରାଷ୍ଟ୍ରପତି ଆହୁରି କହିଛନ୍, ଭାରତର ସଭ୍ୟତାଗତ ଯାତ୍ରାଥି ଓଡ଼ିଶାର ସ୍ୱତନ୍ତ୍ର ଠାନ ରହିଛେ। ଇନ ଇତିହାସ, ଆଧ୍ୟାତ୍ମିକତା ଆଉ ସଂସ୍କୃତି ମିଶିକିରି ଅଛେ। ଜନଜାତି କଲ୍ୟାଣ, ଆଦିବାସୀମାନଙ୍କର ଜୀବନ ଧାରଣର ମାନ ଉନ୍ନତ କରବାର୍ ଲାଗି ଚେଷ୍ଟା ଆଉ ନିରନ୍ତର ଭିତ୍ତିଭୂମିର ବିକାଶ ଲାଗି ଓଡ଼ିଶା ସରକାରଙ୍କର ପଦକ୍ଷେପକେ ଉପରାଷ୍ଟ୍ରପତି ପ୍ରଶଂସା କରିଛନ୍। କାର୍ଯ୍ୟକ୍ରମଥି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଗୁଟେ ବାର୍ତ୍ତା ପ୍ରସାରଣ କରାଯାଇଥିଲା। ଇଥି ନେତାଜୀଙ୍କର ତ୍ୟାଗ ଆଉ ସାହସ ସବୁଦିନ ସୁରତା ହେଇକରି ରହେବା ବୋଲି ପ୍ରଧାନମନ୍ତ୍ରୀ କହିଛନ୍। आज नेताजी सुभाष चंद्र बोस जी की जन्म जयंती भी है। हम इसे पराक्रम दिवस के रूप में मनाते हैं। मैं सभी देशवासियों को पराक्रम दिवस की बहुत बहुत बधाई देता हूं। କାର୍ଯ୍ୟକ୍ରମଥି ଉପରାଷ୍ଟ୍ରପତି, ସ୍ୱାଧୀନତା ସଂଗ୍ରାମୀ ମାୟାଧର ମଲ୍ଲିକ ଆଉ ଅବସରପ୍ରାପ୍ତ ୱିଙ୍ଗ କମାଣ୍ଡର ବି.ଏସ୍. ସିଂଦେଓ ଆଉ ଆଜାଦ ହିନ୍ଦ ଫୌଜର ଯବାନମାନଙ୍କର ପରିବାରଙ୍କୁ ସମ୍ମାନିତ କରିଥିଲେ। କାର୍ଯ୍ୟକ୍ରମଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ, କଟକ ସାଂସଦ ଭର୍ତ୍ତୃହରି ମହତାବ ପ୍ରମୁଖ ଉପସ୍ଥିତ ଥିଲେ। କେନ୍ଦ୍ର କାର୍ମିକ ମନ୍ତ୍ରଣାଳୟ ତରଫୁ ଆଏବା କାଏଲ ନୂଆଦିଲ୍ଲୀନ ରୋଜଗାର ମେଳାର ଆୟୋଜନ କରାଯାଇଛେ। ମେଳାଥି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ନୂଆ କରି ଚାକିରି ପାଇଥିବାର ଦେଶର ଭିନ୍ ଭିନ୍ ବିଭାଗ ଆଉ ମନ୍ତ୍ରଣାଳୟର 61,000ନୁ ଏତକା ଝନକୁ ନିଯୁକ୍ତି ପତ୍ର ବାଣ୍ଟବେ। ଇ ଅବସରେ ପ୍ରଧାନମନ୍ତ୍ରୀ ଜୁଆନ ପିଲା ଟୁକେଲମାନଙ୍କର ସାଙ୍ଗେ ବିଚାର ବିନିମୟ କରବେ। ଜୁଆନ ପିଢ଼ି ସାହସୀ ଆଉ ସ୍ୱାବଲମ୍ବୀ ହେଲେ ଯାଇ ଆତ୍ମନିର୍ଭର ଓଡ଼ିଶା ଗଠନର ସପନ ସାକାର ହେଇପାରବା ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ମହାନ ବିପ୍ଳବୀ ବୀର ସୁରେନ୍ଦ୍ର ସାଏଙ୍କର 217ତମ ଜୟନ୍ତୀ ଅବସରେ ସମ୍ବଲପୁର ଜିଲ୍ଲା ଖିଣ୍ଡା ତାକର ଜନମ ଜାଗାନ ହେଇଥିବାର ଜୟନ୍ତୀ ସମାରୋହଥି ଯୋଗ ଦେଇକରି ଶ୍ରୀ ପ୍ରଧାନ କହିଛନ୍, ମା ମାଟିର୍ ମୁକ୍ତି ଲାଗି ସୁରେନ୍ଦ୍ର ସାଏ ଆଉ ତାକର ପରିବାର ଲୋକର ବଳିଦାନ ଅଦ୍ୱିତୀୟ ଆଏ। ସମ୍ବଲପୁର ସଂଗ୍ରାମର ଗୌରବମୟ ଇତିହାସକେ ବଞ୍ଚେଇ ରଖବାର୍କେ କୁଦୋପାଲି ଠାନେ ଗୁଟେ ଭବ୍ୟ ସ୍ମାରକ ନିର୍ମାଣର ପରିକଳ୍ପନା କରାଯାଇଛେ ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ଭାରତବର୍ଷର ଅନନ୍ୟ ସ୍ୱତନ୍ତ୍ରତା ସେନାନୀ, ଦେଶର ସୁଯୋଗ୍ୟ ସନ୍ତାନ ବୀର ସୁରେନ୍ଦ୍ର ସାଏଙ୍କର ଆଜି 218ତମ ଜୟନ୍ତୀ। ମୋର ସୌଭାଗ୍ୟ ହେଲା ତାଙ୍କ ଜନ୍ମସ୍ଥାନରେ ଆଜି ପାଳନ କରିବାର। ମୁଁ ଲେଖିଥିଲି ମଧ୍ୟପ୍ରଦେଶର ମୁଖ୍ୟମନ୍ତ୍ରୀ ମାନ୍ୟବର ମୋହନ ଯାଦବ ମହାଶୟଙ୍କୁ ଯେ ଅସିରଗଡ଼ଠାରେ ବୀର ସୁରେନ୍ଦ୍ର ସାଏଙ୍କର ଗୋଟେ ପ୍ରତିମା ସ୍ଥାପିତ ହେଉ। ସେଠି ମଧ୍ୟପ୍ରଦେଶ ଶାସନ ତାର ସ୍ୱୀକୃତି ଦେଇଛି। କମ୍ ସେ କମ୍ ଆମ ସମ୍ବଲପୁର ଜିଲ୍ଲାର ସବୁ ସ୍କୁଲ ପିଲାମାନେ ତାଙ୍କ ସ୍କୁଲ ସମୟ ଭିତରେ ଥରେ ନା ଥରେ ଏ ପବିତ୍ର ତୀର୍ଥକ୍ଷେତ୍ରକୁ ଆସିକି ମୁଣ୍ଡିଆ ମାରିକି ଯାଆନ୍ତୁ, ଏ ଧୂଳିକୁ ତାଙ୍କ ମୁଣ୍ଡରେ ଲଗାନ୍ତୁ। ଆଜି ଆଉ ଗୋଟିଏ ପବିତ୍ର ଦିନ, ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ଆଜି 130ତମ ଜନ୍ମଦିନ। ଏଇମାନଙ୍କର ଅବଦାନ କାରଣରୁ ଆଜି ଦେଶ ଆମର ସ୍ୱତନ୍ତ୍ରତା ହେଇପାରିଛି, ଆମେ ସ୍ୱାଧୀନତା ପାଇପାରିଛୁ। ତାଙ୍କୁ ଗଭୀର ଗଭୀର ଶ୍ରଦ୍ଧାଞ୍ଜଳି ଜଣାଉଛି। ଇ ଅବସରେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଶ୍ରୀ ପ୍ରଧାନ ଖିଣ୍ଡା ଠାନେ ସୁରେନ୍ଦ୍ର ସାଏଙ୍କର ସ୍ମୃତି ରକ୍ଷା ଲାଗି 6 କୋଟି 67 ଲାଖ ଟଙ୍କାଥି ତିଆର ହେଇଥିବାର ସଂଗ୍ରହାଳୟର ଉଦ୍ଘାଟନ କରିଛନ୍। ତାର୍ ଆଘନୁ ଶ୍ରୀ ପ୍ରଧାନଙ୍କର ନେତୃତ୍ୱଥି ଖିଣ୍ଡା ଛକନ ଥିବାର ସୁରେନ୍ଦ୍ର ସାଏଙ୍କର ପ୍ରତିମୂର୍ତ୍ତିଥି ମାଲ୍ୟାର୍ପଣ କରାଯିବାର ଉତରୁ ଗୁଟେ ତ୍ରିରଙ୍ଗା ପଦଯାତ୍ରା ତାଙ୍କର ଜନମ ଜାଗାକେ ପହୁଞ୍ଚିଥିଲା। ଶୋଭାଯାତ୍ରାଥି ପଞ୍ଚାୟତିରାଜ ମନ୍ତ୍ରୀ ରବି ନାରାୟଣ ନାୟକ, ରେଙ୍ଗାଲି ବିଧାୟକ ସୁଦର୍ଶନ ହରିପାଲ, ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ପ୍ରମୁଖ ଉପସ୍ଥିତ ଥିଲେ। ନେତାଜୀ ସୁଭାଷ ଚନ୍ଦ୍ର ବୋଷ ଆଉ ବିପ୍ଳବୀ ବୀର ସୁରେନ୍ଦ୍ର ସାଏଙ୍କର ରାଜ୍ୟସ୍ତରୀୟ ଜୟନ୍ତୀ ସମାରୋହ ଭୁବନେଶ୍ୱରନ ପାଲିତ ହେଇଯାଇଛେ। ରସୁଲଗଡ଼ ଛକ ଠାନେ ନେତାଜୀଙ୍କର ପ୍ରତିମୂର୍ତ୍ତି ଆର୍ ଭିଏସ୍ଏସ୍ ନଗରନ ଥିବାର ବୀର ସୁରେନ୍ଦ୍ର ସାଏଙ୍କର ପ୍ରତିମୂର୍ତ୍ତି ଥି ପ୍ରଶାସନ ତରଫୁ ମାଲ୍ୟାର୍ପଣ କରାଯାଇଥିଲା। ସଞ୍ଜବେଲେ ଜୟଦେବ ଭବନନ ଗୁଟେ ସାଧାରଣ ସଭାର ଆୟୋଜନ କରାଯାଇଛି। ବୌଦ୍ଧ ଜିଲ୍ଲା ପ୍ରଶାସନ ସହିତ ଭିନ୍ ଭିନ୍ ସଂଗଠନ ତରଫୁ ନେତାଜୀ ସୁଭାଷ ଚନ୍ଦ୍ର ବୋଷ ଆଉ ବୀର ସୁରେନ୍ଦ୍ର ସାଏ ଜୟନ୍ତୀ ପାଲିତ ହେଇଯାଇଛି। ସୁବର୍ଣ୍ଣପୁର ଜିଲ୍ଲାନ ଭିଲ୍ ନେତାଜୀ ସୁଭାଷ ଚନ୍ଦ୍ର ବୋଷ ଆଉ ବୀର ସୁରେନ୍ଦ୍ର ସାଏ ଜୟନ୍ତୀ ପାଲିତ ହେଇଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 130 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପବିତ୍ର ଶ୍ରୀପଞ୍ଚମୀ ଅବସରେ ଆଏବା ରଥଯାତ୍ରା ଲାଗି ପୁରୀନ ଆଏଜ୍ ରଥକାଠ ଅନୁକୂଳ କରାଯାଇଛେ। ଶ୍ରୀମନ୍ଦିର ପ୍ରଶାସନ କାର୍ଯ୍ୟାଳୟ ସାମ୍ନାନ ଥିବା ରଥଖଳାନ ତିନିଟା ଧଉରା କାଠକେ ପୂଜା କରାଯାଇଥିଲା। ରାଜଗୁରୁ ଆଉ ପୁରୋହିତମାନେ ପୂଜା ସଂସ୍କାର କରିଥିଲେ। ଇତାର ଉତରୁ ରାମନବମୀ ତିଥି ଅବସରେ ରଥ ଲାଗି କାଠ ଚିରବାର ପ୍ରକ୍ରିୟା ମୂଲ କରାଯିବା ଆଉ ଅକ୍ଷି ତୃତୀୟା ଅବସରେ ରଥ ତିଆରି ମୂଲ ହେବା। ବିଶ୍ୱ ଓଡ଼ିଆ ସ୍ୱାସ୍ଥ୍ୟ ସଂଘ ତରଫୁ ପୁରୀନ ଆଏବା କାଇଲ୍ ଠାନୁ ପହେଲା ବିଶ୍ୱ ଓଡ଼ିଆ ସ୍ୱାସ୍ଥ୍ୟ ସମ୍ମିଳନୀ ଉଡ଼ାନ 2026 ମୂଲ ହେବା। 3 ଦିନିଆ ସମ୍ମିଳନୀ ଥି ପୁର୍ଥିର ଭିନ୍ ଭିନ୍ ଜାଗାନ ରହୁଥିବାର ଓଡ଼ିଆ ଡାକ୍ତରମାନେ ସାମିଲ ହେଇକରି ଓଡ଼ିଶାନ ସ୍ୱାସ୍ଥ୍ୟ ସେବାର ଉନ୍ନତି ସହିତ କେନ୍ତା କରି ଉନ୍ନତ ଆଉ ଅତ୍ୟାଧୁନିକ ଚିକିତ୍ସା ସେବା ଯୋଗେଇ ଦିଆଯାଇ ପାରବା, ସେ ବାବଦେ କାର୍ଯ୍ୟ ଖସଡ଼ା ତିଆର କରବେ। ସମ୍ମିଳନୀର ବିଷୟବସ୍ତୁ ସେବା ପରମ ଧର୍ମ ରଖାଯାଇଛି। ଓଡ଼ିଶା ଆଉ ଛତିଶଗଡ଼ ଭିତରେ ଚାଲିଥିବାର ମହାନଦୀ ଜଲ ବିବାଦର ସମାଧାନ ଲାଗି ଯାହା କିଛି ଦରକାର, ରାଜ୍ୟ ସରକାର ସବୁ ପଦକ୍ଷେପ ନେବେ। ଖୁବ୍ ଜଲଦି ମହାନଦୀ ଜଲ ବିବାଦ ଟ୍ରିବ୍ୟୁନାଲ ପାଖେ ରାଜ୍ୟ ସରକାର ସତ୍ୟପାଠ ଦାଖଲ କରବାର୍‌କେ ଯାଉଛନ୍ ବୋଲି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଆଏଜ୍ ସାମ୍ବାଦିକମାନଙ୍କୁ ସୂଚନା ଦେଇଛନ୍। ଏବେ ଯେଉଁ ପରିସ୍ଥିତିରେ ଆମେ ଓଡ଼ିଶା ପାଇଁ ନ୍ୟାୟ କରିବା ପାଇଁ ଚାହୁଁଛୁ, ସେଥିରେ ଭଗବାନ ଆମକୁ ଯେତିକି ବିଦ୍ୟା ବୁଦ୍ଧି ଦେଇଛନ୍ତି ଏବଂ ଆପଣ ସମସ୍ତଙ୍କର ସପୋର୍ଟ, ଓଡ଼ିଶାବାସୀଙ୍କର ସପୋର୍ଟରେ ଆମେ ଯାହା ସମ୍ଭବପର ହେଇପାରିବ, ତାକୁ ଆମେ କରିବା ପାଇଁ ଯୋଜନା ପ୍ରସ୍ତୁତ କରୁଛୁ। ଏହି ଦାୟିତ୍ୱ ନେବା ପାଇଁ ରାଜସ୍ୱ ବିଭାଗ ତରଫରୁ ମଧ୍ୟ ନୋଟିଫିକେସନ ଜାରି ହେଇସାରିଛି। 1 ଏପ୍ରିଲରୁ କାମ ଆରମ୍ଭ ହେବ। ସମ୍ଭବତଃ 2027 ମଧ୍ୟଭାଗ ପୂର୍ବରୁ ସାରା ଦେଶରେ ସେନ୍ସସର କାର୍ଯ୍ୟ ସମାପ୍ତ ହେଇଯିବ। ଆମେ ମଧ୍ୟ ଓଡ଼ିଶାରେ ପ୍ରୟାସ କରୁଛୁ। ଆକାଶବାଣୀ ସମ୍ବଲପୁର କେନ୍ଦ୍ରର ଆଞ୍ଚଲିକ ସମ୍ବାଦ ବିଭାଗ ଆଏଜ୍ ତାର 11 ନମ୍ବର ବଛର ଥି ପାହା ଥାପିଛେ। 2016 ମସିହା ଥି ଆଜର ଦିନେ ବୀର ସୁରେନ୍ଦ୍ର ସାଏ ଆର୍ ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ଜନମ ଦିନ ଥି ସମ୍ବଲପୁର କେନ୍ଦ୍ରନ ଆଞ୍ଚଲିକ ଖବର ବିଭାଗ ଥାପନା ହେବାର ସହିତ ସମ୍ବଲପୁରୀ ଭାଷା ଥି ଖବର ପ୍ରସାରଣ ମୂଲ କରିଥିଲା। ସମ୍ବଲପୁରୀ ଆଞ୍ଚଲିକ ସମ୍ବାଦ ପଶ୍ଚିମ ଓଡ଼ିଶାର ସବୁ ଇଲାକାର ଖବରକେ ଘରେ ଘରେ ପହୁଞ୍ଚେଇ ପାରୁଛେ। ସମ୍ବଲପୁର ଆକାଶବାଣୀ କେନ୍ଦ୍ରନୁ ସକାଲେ ଆଉ ସଞ୍ଜେ ଦିନକେ ଦୁଇଥର ପ୍ରସାରିତ ହେଉଥିବାର ଇ ଆଞ୍ଚଲିକ ସମ୍ବାଦକେ ବଲାଙ୍ଗୀର, ଭବାନୀପାଟଣା ଆର୍ ରାଉରକେଲା ଆକାଶବାଣୀ କେନ୍ଦ୍ର ଭିଲ୍ ରିଲେ କରୁଛନ୍। ଇତାର ସହିତ ଉପରବେଲା 4 ବଜେନୁ ଫି ଘଣ୍ଟା ଥି 2 ମିନିଟିଆ ମୁଖିଆ ଖବର ପ୍ରସାରଣ ଆକାଶବାଣୀ ସମ୍ବଲପୁର ତାର ଶ୍ରୋତାମାନଙ୍କର ସାଙ୍ଗେ ସମ୍ପର୍କକେ ଆହୁରି ବରକସ କରିପାରିଛେ। ସମ୍ବଲପୁର ବିର୍ସା ମୁଣ୍ଡା ପଡ଼ିଆନୁ ଆଏବା କାଇଲ୍ ଠାନୁ ସମ୍ବଲପୁର ପୁସ୍ତକ ମେଳା ମୂଲ ହେବା। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ମେଳାର ଉଦ୍ଘାଟନ କରବେ। ନ୍ୟାସନାଲ ବୁକ୍ ଟ୍ରଷ୍ଟ, ସେତୁ ଅନୁଷ୍ଠାନ ଆଉ ଜିଲ୍ଲା ପ୍ରଶାସନର ସହଯୋଗ ଥି ପୁସ୍ତକ ମେଳା ଫେବୃଆରୀ 2 ତାରିଖ ତକ୍ ଚାଲବା। ମେଲା ଥି 250ନୁ ଅଧିକା ଷ୍ଟଲ୍ ଲାଗବା। ବୌଦ୍ଧ ଜିଲ୍ଲା ବୀର ନରସିଂହପୁର ଠାନେ ଚାଲିଥିବାର ଗଡ଼ଜାତ ଲୋକ ମହୋତ୍ସବ ଉଦଯାପିତ ହେଇଯାଇଛି। ମହୋତ୍ସବ କମିଟି ସଭାପତି ବିଶ୍ୱଜିତ ମିଶ୍ରଙ୍କର ସଭାପତିତ୍ୱ ଥି ହେଇଥିବାର କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ ଯୋଗ ଦେଇଥିଲେ। ସୁବର୍ଣ୍ଣପୁର ଗାନ୍ଧୀ ପଡ଼ିଆନ ଚାଲିଥିବାର ସର୍ବଭାରତୀୟ ଲାଲମନି କ୍ରିକେଟ କପ୍ 2026 ଥି ଦିଲ୍ଲୀ ସନେଟ୍ କ୍ରିକେଟ କ୍ଲବକେ 163 ରନ୍ ଥି ସମ୍ବଲପୁର ଏମ୍ଏମ୍ସିସି ଦଲ ହରେଇଛେ। ଇତାର ସହିତ ସମ୍ବଲପୁର ଦଲ ଫାଇନାଲକେ ଯାଇଛେ। 26 ତାରିଖ ହେବାରକେ ଥିବାର ଫାଇନାଲ ଥି ସମ୍ବଲପୁର ଆଉ ଭୁବନେଶ୍ୱର ଦଲ ମୁହାଁମୁହିଁ ହେବେ। ପାଣିପାଗ। ପଶ୍ଚିମା ଝଡ଼ର ପ୍ରଭାବ ଥି ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ ସାମାନ୍ୟ କମିଛେ। ଆଏବା 3-4 ଦିନ ତକ୍ ପାଗ ଏନ୍ତା ରହେବା। ସୁନ୍ଦରଗଡ଼, କଲାହାଣ୍ଡି ସହିତ ରାଜ୍ୟର ସାତଟା ଜାଗାନ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଆତ୍ମନିର୍ଭର ଭାରତ ନିର୍ମାଣ ଲାଗି ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ଦୂରଦୃଷ୍ଟି ଦେଶକେ ଲଗାତାର ପ୍ରେରଣା ଦେଇ ଆସୁଛେ, କହେଲେ ଉପରାଷ୍ଟ୍ରପତି। କଟକନ ପରାକ୍ରମ ଦିବସ ସମାରୋହତି ହେଲେ ସାମିଲ। ଭିନ୍ ଭିନ୍ ବିଭାଗତି ନିଯୁକ୍ତି ପାଇଥିବାର 61,000ନୁ ଅଧିକା ଜନକୁ ଆଏବା କାଲି ନିଯୁକ୍ତି ପତ୍ର ବାଣ୍ଟିବେ ପ୍ରଧାନମନ୍ତ୍ରୀ। ବୀର ସୁରେନ୍ଦ୍ର ସାଏଙ୍କର ଜୟନ୍ତୀ ଅବସରେ ଖିଣ୍ଡାନ ସୁରେନ୍ଦ୍ର ସାଏ ସଂଗ୍ରହାଳୟ ଉଦ୍ଘାଟନ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ପବିତ୍ର ଶ୍ରୀପଞ୍ଚମୀ ଅବସରେ ରଥଯାତ୍ରା ଲାଗି ପୁରୀନ ହେଲା ରଥକାଠ ଅନୁକୂଳ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।